Hi friend, good morning to all of you. ବର୍ତ୍ତମାନ ପାଇଲାନ ସକାଲ, ଆଉ ଇଟା ଗାଁ ନାଇଁ ସେ ଯେ ଆମେ ଖାଇମୁ ବାସି ପଖାଲ। ଇନେ ଖାଇସନ୍ ନାସ୍ତା, ସିଙ୍ଗଡ଼ା, ବରା, ନାଇଁ ହେଲେ ପାସ୍ତା। ତ ବର୍ତ୍ତମାନ ଗାଧି ଗୁଧା କରି ମୁଇଁ ହେଇଗଲିନ ରେଡ଼ି, ଆଉ ସବୁ ଲୋକ୍ ଖାଇଛନ୍ ଗୁଟେ ଗୁଟେ କରି। କାଏଁଯେ ବୋଲେ ଯେ ଉଠବା ଜଲ୍ଦି, ତାର୍ ପ୍ୟାଣ୍ଟ ସାର୍ଟ ହେବା ବଲ୍ଦି, ଆର୍ ସେ ହେବା ପହେଲା ଫ୍ରେଶ୍, ଆର୍ ପିନ୍ଧବା ନୂଆ ଡ୍ରେସ୍। ତ ଇଟା ସମ୍ବଲପୁରର କଲ୍ୟାଣ ମଣ୍ଡପ, ଆଦିତ୍ୟ କଲ୍ୟାଣ ମଣ୍ଡପ ଥି ମୁଇଁ ହେଇଛେଁ ଠିଆ। ଇନେ ହେସି ଲୋକର୍ ବିହା, ଆଉ ସେନ କରିଛୁଁ ଆମେ ବସା। ଆର୍ କାହାର ବିହା ଗୁଟେ ହେଲେ ଦେଖମୁ ବୋଲି ମନେ କରିଛୁଁ ଆଶା। ସବୁ ଲୋକ୍ ଯାଇଛନ୍ ଗାଧି ଫାଧି, ମୁଇଁ ଗାଧଲି ପହେଲା, ଆର୍ ପହେଲା ପହେଲା ଗାଧବ ବୋଲି ଆମର୍ ଟ୍ରେନିଂ ମାଷ୍ଟର କହେଲା। ପଙ୍କ୍ଚୁଆଲିଟି ପରେ ଜଲ୍ଦି, ପ୍ୟାଣ୍ଟ ସାର୍ଟ କରବ ବଲ୍ଦି। ତ ମୁଇଁ ପ୍ୟାଣ୍ଟ ସାର୍ଟ କେ ନାଇଁ କରବା ତାଲ୍ ବଦଲି, ନୁହେଁ କରବା ତାଲ୍ ବଦଲି, ନୁହେଁ ବୋଇଲେ ସମ୍ବଲପୁରୀ ତ, ପ୍ୟାଣ୍ଟ ସାର୍ଟ କେ ନୁହେଁ କରବା ତାଲ୍ ବଦଲି, ବାକି ମୁଇଁ ଜଲ୍ଦି କରି ଗାଧଲି। ତ ଦେଖୁନ୍, ଇଟା ଆମର୍ ଅଫିସ୍‌ର ଥିଲା ସିନ୍, ଆଉ ସବୁ ଟିକେ ଟିକେ ଦେଖାମା। ଆପଣ ନାଇଁ କରୁନ୍ ଚିନ୍ତା, ଆରୁ ଭିଡିଓ କେ ଦେଖିକରି ଆପଣ ନାଇଁ ଭାବୁନ୍ ଯେ ମତେ ଲାଗୁଛେ କେନ୍ତା କେନ୍ତା। ତ ସମ୍ବଲପୁରର ଯାହା ଅଛି ସହର, ଟିକେ ଟିକେ ଦେଖାମି। ନାଇଁ ହୁଅ ହରବର, ଭିଡିଓ କରବା ଥି ମୁଇଁ ବି ନାଇଁ ହେବାର ତର, ତ ଟାଇମ୍ ମିଲଲେ ଟିକେ ଟିକେ କରୁଛେଁ। ତ ଲାଗି ରହୁନ୍ ନୂଆ ନୂଆ ସିନ୍ ଦେଖବାର୍ ଲାଗି। ସମ୍ବଲପୁର ସବୁ ଗାଧି ଗୁଧା କରି ହେଇଗଲେନ ରେଡ଼ି। ଇ ପାସେ ଦେଖୁନ୍, ଶୁଖେଇଛନ୍ ତାକର୍ ଗେଞ୍ଜି ଆରୁ ଚଡି। ତାର୍ ସାଙ୍ଗେ ଶୁଖେଇଛନ୍ ଟୁଆଲ୍। ଇନେ ସବୁ ବିଲ୍ଡିଂ ଅଛେ, ନାଇନ ଗୁଟେ ଗୁହାଲ୍। ଇଟା ଆମର୍ ଆଜ୍ଞା ଗୁଟେ, ଖାଲି ଆଇଲା ବେଲୁ ଫୋନ୍ ଫୋନ୍ ତି ହେଉଛନ୍ ଆଜ୍ଞା କଥା, ତାକର୍ କଥା ହେବାଟା ଦେଖି ମୁଇଁ ହେଇଯାଇଛେଁ ଅଥା। ଏଟା ଦେଖୁନ୍ ଆଜ୍ଞା। ଇଟା ଆମର୍ କ୍ୱାର୍ଟର। ଇନେ ସଭେ ଶୋଇଛନ୍, କିହେ ନାଇଁ ପିନ୍ଧବାର୍ ସ୍ୱାଟର, କାଏଁଯେ ବୋଇଲେ ସବକୁ ଲାଗୁଛେ ଗରମ, ଆର୍ ଗରମର୍ ମାଡ଼େ ସବୁ ଖୁଲି ଦେଇଛନ୍, ଇଥି କାଏଁ ହେଲା ସରମ। ଆଜ୍ଞା ଗାଧଲନ? ନି ଗାଧବାର୍? ଗାଧି ଗୁଧା କରି ଦେଇଛନ୍ ଶୁଇ, ଆର୍ ଯେନ୍ ପ୍ରକାର ଦେଇଛନ୍ ଶୁଇ ଯେ ମହାନ ମୁସ୍କିଲ, ସୋର୍ ନାଇଁ ମିଲେ, କିଏ ନେଲେ ବି କୁହି। ନାଇଁ ହୋ, ନେଇଯାଅ। ଦେଖୁନ୍, ମୁଇଁ ଅଛେଁ ଉପରେ ଆର୍ ଆପଣକେ ଦେଖଉଛେଁ ତଲେ। ଭିଡିଓ କେ କରୁଛେଁ କଲେ କଲେ, ଦିଶୁଛେ ଭିଡିଓ ପୁରା ବଢ଼ିଆ। ରାଜେଶ ବାବୁ ଆଉଛନ୍ ତଲକେ, ଦେଖୁନ୍ ପୁରା ହିରୋ ବାଗିର୍ ଦିଶୁଛନ୍। ଆଉ ମୁଇଁ ଅଛେଁ ଉପରେ ଆର୍ ସେ ଗଲେନ ତଲେ, ଯାଉଛନ୍ ବଲେ ବଲେ। ମହୁମାଛି ଇନେ ବନୁଛେ ଘର୍, ଦେଖଲେ ବେଲେ ଲାଗୁଛେ ଡର୍। ଭାଏଲ୍ ଦେବା ବୋଲି ଚାବି, ଆର୍ କେନ୍ତା କରି ଘର୍ ବନାଲା ଯେ, ଇ କଥା ନାଇଁ ହଉଛେ ଭାବି। ପୁରା ପାସୁ ମୁଇଁ ସୁଟିଂ କରୁଛେଁ, ଦିଶୁଛେ ବଡ଼୍ ବଡ଼୍। ଇ ମହୁମାଛି କେତେବେଲେ ବି କରିଦେଇ ପାରେ ଗଡ଼ବଡ଼, କାହାକେ ଦେଇପାରେ ଚାବି, ଇ କଥା ତ କେନ୍ ବବରା ଘାଏ ନାଇଁ ଦେଖଲେ ଗା ଭାବି। ଝରକା ପାସେ ଆସିକରି ବବରା ଦେଇଛେ ବସି, ଆର୍ ସେ ସିନା ଅଛେ ଖୁସି। ଆମକେ ମାନକେ କାହାକେ ଯଦି ଚାବି ଦେଲା ବଏଲେ, ଆମର୍ ଦିହି କାନ୍ ଯିବା ନସି, ଆର୍ କେନେ ଯିମୁ ଗୋ ବୁଆ ଫସି। ମହାନ ମୁସ୍କିଲ କଥା। ଇଟା ଖାଉଛୁ ନାସ୍ତା, ପୁରୀ ସାଙ୍ଗେ ଦେଇଛନ୍ ବିରି ବରା, ସଭେ ବସିଛନ୍ ତରା ତରା, ଖାଇଛୁଁ ଯାହାକେ ଯେତେ, ଆର୍ ଯିଏ ଖାଇପାର ଯେତେ ଭାଇ, ମିଲବା ତାହାକେ ସେତେ। ଇଟା ଆମର୍ ରାଜେଶ ଆଜ୍ଞା। ସେ ଆନିଥିଲେ ସିଙ୍ଗଡ଼ା ଗୁଟେ, ନାଇଁ ଖାଇ ପାରଲେ ମୁଟେ, ମତେ ଦେଲେ ଗୁଟେ, ମୁଇଁ ଖାଉଛେଁ ଫୁଟେ ଫୁଟେ। ଦେଖୁନ୍, ଟ୍ରେନିଂ ସେଣ୍ଟର ପହଞ୍ଚି ଗଲୁନ। ସଭେ ବସିଛୁଁ ଇଠାନେ, ଯେତେ ଅଛନ୍ ଆମର ଆଜ୍ଞା ମାନେ, ହାଏ ବାଏ କରୁଛନ୍। ଦେଖୁନ୍, ଘର୍ ତଲେ ଦେଇଛୁଁ ବସି, ସବକର୍ ସାଙ୍ଗେ ମିଶିକରି ଲାଗୁଛେ ଯେନ୍ତା ଖୁସି। ପାଠ୍ ପଢ଼ି ପଢ଼ି ଲାଗଲାନ ବୋର୍, ଟିକେ ନାଇଁ କରବାର୍ ସୋର୍, ସବୁଆଡ଼େ ଅଛେ ଶାନ୍ତି। ହାଏ କରିଦେ ଆଡ଼, ହଁ, ଠିକ୍ ଅଛେ। ଆମର୍ ଶ୍ରୀରାମ ଆଜ୍ଞା ଅଛନ୍ ସେଟା, ଆଉ ସେନେ ଦୁଇଟା, ଆଉ ମଝି ଚୌକି ଅଛେ ଖାଲି, ସଭେ ଯାଇଛନ୍ ଚାଲି, ପିମୁ ବୋଲି ପାଏନ୍, ସବୁ ଲୋକ୍ ସାର୍ ଆଜ୍ଞା ବୋଲି ଇନ ସବକେ କରୁଛନ୍ ମାଏନ୍। ତ ଦେଖୁନ୍ ଆଗକେ। ସବୁ ଲୋକ୍ ଇନେ ହେଇଛନ୍ ଠିଆ, ହେଲା ବୋଲେ ଆମର୍ ଦଦାର ବିହା। ଆଜି ଖାଇବ ହୋ ମାଂସ, ଆର୍ ତମେ ଲିଫାଫାତେ ଟଙ୍କା ଭରିଛ କେ ଟଙ୍କା 500? 500-500ରେ କାଣା ହେବା? ଖାଉଛୁ ଆମେ ବଫେ ସିଷ୍ଟମ, ଆର୍ ଇନେ ସବୁ ମିଲବା କମ କମ। କେନ୍ଟା ନି ମିଲେ, ନାଇଁ ମିଲେ ବେଶୀ, ଆର୍ ସବୁ ଖାଇଲ, ଖାଇବ ଇନ ବଏଲର ହଉ, କାହାକେ ନାଇଁ ଦିଆଯାଏ ବେଶୀ। ବେମ୍ ସାର୍ ଖାଉଛନ୍ ଠିଆ ଠିଆ। ଓ ମାଂସ ଆନିଛ, ବେଶୀ ଖାଅନ ତୁମେ, ଠେସି ଠେସି ଲାଗ୍ବା ତୁମକେ ଖୁସି, ଆର୍ ମାଙ୍ଗବ ଭାତ୍, ଆରୁ ଭାତ୍ କେ ନାଇଁ ଫିକବ କି ନାଇଁ ମାରବ ଲାତ୍। ଠିକ୍ ଅଛେ, ଝାଡ଼ ଏସ୍ କର। ଆଜି ଭଲ୍ ଅଛେ। ଆଜି ମୋର୍ ଶିକାର ଫିସ୍ ମନ ହେଇଛେ ମୋରଟା। ଇଟା ଆମର୍ ଲାଷ୍ଟ ଦିନ। ଆଜି ହେଇଯିମୁ ସଭେ ଛିନ୍ ଭିନ୍, ହେଥିର୍ ଲାଗି ଆଜି ଖାଉଛୁ ମାଛ। କିହେ ନାଇଁ ଜଣକାର୍ ପଛ ପଛ, ସଭେ ଯିବେ ଅଲଗା ଅଲଗା। ଗୁଟେ ପାସେ ଆମେ ଥିଲୁ ଯେ ଲାଗୁଥିଲା କେତେ ଭଲଗା। ଦେଇଛନ୍ ମତେ ବଡ଼ଟା ଗୁଟେ। ଦେଖୁନ୍ କେଡ଼େ ବଡ଼ ମାଛ। ଖାଏର୍ ଲାଗି ଲାଗୁଛେ ପୁରା ତିଆର୍। ଆରୁ ଭଲ୍ ଲାଗଲେ ଇ ଭିଡିଓକେ କରବ ଟିକେ ସେୟାର। ଦେଖୁନ୍, ଇଟା ପିଉଛୁ ଥଣ୍ଡା, ଲାଗୁଛେ ଭଲ୍। ଆଉ ଅଧା ଆଜ୍ଞା ମାନେ ଆମର୍ ସିଆଡ଼େ ଯାଇଛନ୍, ଏବେ ଆଏବେ ସଲ୍ ସଲ୍। ବ୍ରେକ୍ ଟାଇମ୍ 10 ମିନିଟ୍, 10 ମିନିଟ୍ ପାଏନ୍ ପିଆ ଛୁଟି। ହେଥିର୍ ଲାଗି ସଭେ ଯାଇଛନ୍ ଉଠି ଉଠି, ଆର୍ ବସ୍ରା ଲୋକ୍ ପିଉଛୁ ଥଣ୍ଡା, ଆର୍ ସେମାନେ ବି ଆସ୍ଲେ ପିଇବେ। କାଁ କାଜେ ହେଲେ ସେମାନେ ନାଇଁ ପିଇ କରିଥିବେ। ନମସ୍କାର, ନମସ୍କାର। ତ ବର୍ତ୍ତମାନ ଆମର୍ ଟ୍ରେନିଂଟା ଗଲାନ ସରି, ଆର୍ ଆମେ ଘରକେ ଯିମା ଜଲଦି କରି, ଆର୍ ସବୁ ଲୋକ୍ ଆଇଲେନ ବେଗକେ ଧରି, ଆରୁ ଅଧା ଯାଇଛନ୍ ନାସ୍ତା କରି, ଆସଲେ ସବ୍ ପଲାମା, ଆରୁ ଯାହା ଅଛେ ଆମର୍ ଭିତରେ, ଦେବ୍ ଗୁନିଆ ସବକେ ବଲାମା। ଫେର୍ ଘାଏ ନମସ୍କାର। ତ ଏଇ ବ୍ଲଗ୍ ଭିଡିଓ କେନ୍ତା ଲାଗଲା ପରେ କହେବ। ନମସ୍କାର, ବର୍ତ୍ତମାନ ଆମେ ଯାଉଛୁ ପଟନାଗଡ଼ ଆରୁ ଆମର ରାଜୁ ସାଙ୍ଗେ ଯାଉଛନ୍ ପଦମପୁର, ଆର୍ ତୁମେ କେନ୍ତା ସମ୍ବଲପୁର? ତୁମେ କେନ୍ତା? କେନ୍ତା ଯିବ, କେନ୍ତା ଯିବ? ଢେଙ୍କାନାଳ। ଢେଙ୍କାନାଳ। ତ ସବୁ ଲୋକ୍ ସବୁ ଜାଗା ବର୍ତ୍ତମାନ ହେଇଗଲୁ, ବିଛୁଡ଼ି ଗଲୁ, ଆର୍ ହେଇଗଲୁ ଏକଲା ଏକଲା। ଇନେ ଗୋଟେ ପାଖେ ଥିଲୁ ମିଶି, ଲାଗୁଥିଲା ଖୁସି, ହେଲେ ଏବେ ହେଇଗଲୁ ଏକଲା। କାଁ କରବ, ଏକଲା ଭେକଲା ହେବାକେ ତ ପଡ଼ବା। ତ ଠିକ୍ ଅଛେ, ଇ ବ୍ଲଗ୍କେ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରିବେ। ଟ୍ରେନ୍କେ ଆମେ ଜୁଗି ବସିଛୁଁ, ହେଇଗଲାନ ଲେଟ୍, ରାତ୍ ହେଲାନ, କିଛି ନାଇଁ ଖାଇବାର୍ ଯେ ଜଲି ଗଲାନ ପେଟ୍। ଶୁନଲେ ବେଲେ ଆମର୍ କଥା ହେଇଯିବ ତମେ ଅଥା। ଫେଲ୍ ହେଲୁ ଆମେ ଟ୍ରେନ୍ ଯେ ଖରାପ୍ ହେଉଛେ ଆମର୍ ବ୍ରେନ୍। କାଁ କର୍ମା କହ, ଆମନେ ସମୟା ନେଇଥେଁ ଜହ। ଅଟୋ ବାଲାକେ କହେନୁ ଯେ ଅଟୋ ବାଲା ବଏଲା ମୁଇଁ ନାଇଁ ହେଇପାରେ ଗହ ଗହ। ତ କିଛି କଥା ନାଇଁ, ଯାହା ତ ହେଲା ହେଲା। ବାଟେ ଘିନି ଖାଇଲୁ କେଲା, ଆମକେ କରୁଥିଲା ଭୋକ୍। ରାଜେଶ ବଏଲା ଆଜି ଆମକେ ଧରଲା କାଏରେ ରୋଗ୍। ତ ରାଜେଶ ଯିବେ ଟିଟଲାଗଡ଼ ଆରୁ ମୁଇଁ ଯିମି ବଲାଙ୍ଗୀର। ଆରୁ ଯିମି କାଣା, ପାଟନାଗଡ଼ କେ? ପାଟନାଗଡ଼। ରାଜେଶ ଯିବେ ଟିଟଲାଗଡ଼ ଆରୁ ମୁଇଁ ଯିମି ପାଟନାଗଡ଼। ତ ଟିଟଲାଗଡ଼ ସେ ଯିବେ ପଦମପୁର, ଆର୍ ସେନ ଖାଇବେ ପୁରେ ଗୁର୍, ଆର୍ ମୁଇଁ ବଲାଙ୍ଗୀର ଯିମି ପାଟନାଗଡ଼। ଖାନା ନାଇଁ କି ପିନା ନାଇଁ, ହେଇଗଲାନ ଲେଟ୍। ଚିହ୍ନାର୍ ଜନାର୍ କାହାକେ ଆମେ ନାଇଁ ପଡୁଛୁଁ ଭେଟ୍। ଭେଟ୍ ପଡ଼ଲେ ହେଲା କିଛି କିଛି ବୁଲି ବୁଲା କରି ଖାଇତୁଁ, ଆର୍ ତାର୍ ସାଙ୍ଗେ ଆମେ ଟାଉନ୍ ଆଡ଼େ ଟିକେ ଯାଇତୁଁ। ନାଇଁ ତ ଯାଇପାରୁନୁ, ହେଥିର୍ ଲାଗି ଟାଉନ୍ ଆମର ଷ୍ଟେସନ୍ ଥି ଦେଇଛୁଁ ବସି, ଆର୍ ସକାଲେ ଲାଗୁଥିଲା ଖୁସି, ଏଛେନ୍ ଲାଗୁଛେ ଦୁଖୀ। କାଏଁ ଯେ ବଏଲେ ଆମେ ଥିଲୁଁ ବେଶୀ ଲୋକ୍, କରୁଥିଲୁଁ ମଜା ମସ୍ତି, ଥିଲେ ଆମର୍ ସାଙ୍ଗ ଦୋସ୍ତି, ସବୁ ହେଲୁଁ ଏକ୍ଲା ଏକ୍ଲା, ଇଆଡ଼େ ସିଆଡ଼େ ଗଲେ, ଆମେ ଦୁଇଟା ବଚ୍ଲୁଁ। ତ ଠିକ୍ ଅଛେ, ରାତ୍ ହେଲାନ। ବହୁତ ବହୁତ ଧନ୍ୟବାଦ, ଆପଣମାନେ ଇ ବ୍ଲଗ୍କେ ଦେଖିଲେ। ଆରୁ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଟିକେ କରବେ। ଜୁହାର, ମୁଇଁ ହିମାନ ବାଗ, ଆପଣମାନଙ୍କୁ ଫେର୍ ଘାଏ ଜୁହାର କରି କରି ଭିଡ଼ିଓ ରଖମି। ରାଜେଶ, ଇଆଡ଼େ ଦେଖ, ଗୁଡ୍ ନାଇଟ୍ କହିଦିଅ। Good night, friends. ତ ସମସ୍ତଙ୍କୁ ଫେର୍ ଘାଏ ଗୁଡ୍ ନାଇଟ୍, ଜୁହାର, ନମସ୍କାର। ଫେର୍ ଗୋଟେ ନେକ୍ସଟ ବ୍ଲଗ୍ ଭିଡ଼ିଓରେ ଦେଖମା। ଏ ବ୍ଲଗ୍ ଭିଡ଼ିଓ କେନ୍ତା ଲାଗଲା କମେଣ୍ଟ କରୁନ୍। ଓକେ, ଜୁହାର।